ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ମୁନଗା ଛୁଇଁ ଆଚାର ରେସିପି। ବହୁତ ହି ସହଜ ଉପାୟରେ କମ୍ ସମୟରେ ଚଟପଟା ମୁନଗା ଛୁଇଁ ଆଚାର ରେଡି ହେଇଯିବା। ଆଜିର ଏଇ ରେସିପି ଆପଣମାନକୁ ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବି ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ଆମେ ଚଟପଟା ସଜନା ଛୁଇଁ ଆଚାର ଇ ରେସିପି ଆରମ୍ଭ କର୍ମା। ତ ଇନେ ଦେଖିପାରୁଥିବେ ଆପଣମାନେ, ସବୁ ଇନେ ସଜନା ଛୁଇଁକେ ମୁଇଁ କାଟି ଦେଇଛେଁ, ଇ ସାଇଜରେ କାଟିକି ମୁଇଁ ରଖିଛେଁ, ଦେଖିପାରୁଥିବେ। ଆପଣମାନେ ବି ଟ୍ରାଏ କରବେ ଇ ସାଇଜରେ କାଟବାର୍ ଲାଗି, ଆଉ ତାର ସବୁ ଚୁପାକେ ଭଲ୍ କରି ଆପଣମାନେ ବାହାର କରିକି ୟୁଜ୍ କରବେ। କାଟି ସାରଲା ପରେ ସଜନା ଛୁଇଁକେ ମୁଇଁ ଭଲ୍ କରି ଧୁଇ ଦେଇଥିଲି। ଧୁଇ ସାରଲା ପରେ ଆମେ ୟୁଜ୍ କର୍ମା। ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଳେଇ ଆସିଛେଁ ଆଉ କଢ଼େଇ ମୁଇଁ ରଖିଦେଇଥିଲି। 2 ଗ୍ଲାସ୍ ପାଖାପାଖି ପାଏନ୍ ଆଡ଼୍ କରି ସାରଲା ପରେ ଆମେ ଫ୍ଲେମ୍‌କେ ଅନ୍ କରିଦେମା, ମିଡ଼ିୟମ୍ ହାଇ ମଝିରେ ରଖିଦେମା। ଏବେ ଆମେ ନୁନ୍ ଆଡ଼୍ କରିଦେମା ଇନେ। ନୁନ୍ ଆଡ଼୍ କରିଦେଇ ସାରଲା ପରେ ଆମେ କାଟିକି ରଖିଥିଲୁ ସେଇ ସଜନା ଛୁଇଁ ସବୁ ଆଡ଼୍ କରିଦେମା। ଆଉ ଇନେ ଦେଖିପାରୁଥିବେ ଆପଣମାନେ, ସବୁ ସଜନା ଛୁଇଁ ମୁଇଁ ଆଡ଼୍ କରିଦେଇଛେଁ। ଆଡ଼୍ କରିଦେଇ ସାରଲା ପରେ ଆମେ ଏବେ ସିଝବାର୍ ଲାଗି ଛାଡ଼ିଦେମା 4ରୁ 5 ମିନିଟ୍ ପାଖାପାଖି, ମିଡ଼ିୟମ୍ ହାଇ ମଝିରେ ରଖିକି। 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ ଭାବରେ ସଜନା ଛୁଇଁ ସବୁ କୁକ୍ ହେଇଯାଇଛେ। ଇନେ ମୁଇଁ ଆପଣମାନକେ ଟେଷ୍ଟ କରିକି ଦେଖେଇ ଦଉଛେଁ। ଏନ୍ତା ଟିକେ ଆପଣମାନେ ପ୍ରେସ୍ କରିକି ଦେଖିବେ, ବହୁତ ଭଲ ଭାବରେ ସିଝି ଯାଇଛେ। ଆପଣମାନେ ବି 60ରୁ 70% ସିଝବାର୍ ଲାଗି ଛାଡ଼ବେ। ଆମେ ଏବେ ଫ୍ଲେମ୍‌କେ ଅଫ୍ କରିଦେମା ଆଉ ପାଏନ୍ ସବୁ ଆମେ ଡ୍ରେନ୍ କରିଦେମା। ଆଉ ଇନେ ମୁଇଁ ଗୁଟେ ପ୍ଲେଟ୍‌ରେ ରଖିଦେଇଛେ ସବୁ ସଜନା ଛୁଇଁ, ଦେଖିପାରୁଥିବେ। ଏନ୍ତା 60ରୁ 70% ଆପଣମାନେ ବି ଏନ୍ତା ସିଝେଇ ଦେବେ। ତ ଚାଲୁନ୍, ଏବେ ମୁଇଁ ପ୍ଲେଟ୍‌କେ ସାଇଡ୍ କରିକି ରଖିଦଉଛେ। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଆଉ ଥରେ ମୁଇଁ ଗ୍ୟାସ୍ ସାଇଡ୍‌କେ ପଳେଇ ଆସିଛେଁ। ଦେଖିପାରୁଥିବେ, ଇନେ କଢ଼େଇ ମୁଇଁ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ହାଲକାରେ ଗରମ ହେଇଯାଇଛେ। ଇନେ ଦେଖିପାରୁଥିବେ, 1 ବଡ଼ ଚାମଚ ମୁଇଁ ସୋରିଷ ତେଲ ଆଡ଼୍ କରିଦେଇଛେଁ। ତେଲ ଆଡ଼୍ କରି ସାରଲା ପରେ ଆମେ ହାଲକାରେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ ଯେତେବେଲେ ହାଲକାରେ ଗରମ ହେଇଯିବା, ଏବେ ଆମେ ସିଝେଇକି ଯେନ୍ ରଖିଥିଲୁ ସଜନା ଛୁଇଁ ସବୁ ଆମେ ଆଡ଼୍ କରିଦେମା। ସବୁ ସଜନା ଛୁଇଁ ଇନେ ଆଡ଼୍ କରିଦେଇ ସାରଲା ପରେ ଆମେ 3ରୁ 4 ମିନିଟ୍ ପାଖାପାଖି ମିଡ଼ିୟମ୍ ହାଇରେ ରଖିକି ଆମେ ଭାଜିଦେମା। ଆଉ ଇନେ ଦେଖିପାରୁଥିବେ, 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସଜନା ଛୁଇଁ ସବୁ ହାଲକାରେ ଭାଜି ହେଇଯାଇଛେ, ଦେଖିପାରୁଥିବେ, ଆଉ ତାର ପାଣି ଅଂଶ ସବୁ ମରିଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ଆମେ ଫ୍ଲେମ୍ ଅଫ୍ କରିଦେମା ଆଉ ସବୁ ସଜନା ଛୁଇଁ ସବୁ ଆମେ ଗୁଟେ ପ୍ଲେଟ୍‌ରେ ଟ୍ରାନ୍ସଫର୍ କରିଦେମା। ତ ଦେଖିପାରୁଥିବେ, ଇନେ ମୁଇଁ ଆଉ ଥରେ ଗ୍ୟାସ୍ ସାଇଡ୍‌କେ ପଳେଇ ଆସିଛେଁ। ସଜନା ଛୁଇଁ ଆଚାର ବନାବାର୍ ଲାଗି ଆମେ ବହୁତ ବଢ଼ିଆ ମସଲା ଗୁଟେ ରେଡି କରିଦେମା। ଆଉ କଢ଼େଇ ଇନେ ମୁଇଁ ରଖିଦେଇଛେଁ। ଆଉ ମନେ ରଖିବେ, ବିଲକୁଲ ବି ମୁଇଁ ଫ୍ଲେମ୍ ଅନ୍ ନାଇଁ କରି, ଆଉ ଆଗରୁ ଫ୍ଲେମ୍ ଅନ୍ ନାଇଁ କରିବେ। ଇ ପଏଣ୍ଟରେ ଆମେ ଆଡ଼୍ କରିଦେମା ମସଲା ସବୁ। ଇନେ ନେଇଯାଇଛେଁ ମୁଇଁ ପାନମହୁରି ନେଇଯାଇଛେଁ, ପାନମଧୁରୀ 1 ବଡ଼ ଚାମଚ। ଏବେ ମୁଇଁ ଇ ପଏଣ୍ଟରେ ଆଡ଼୍ କରିଦଉଛେଁ ଜିରା 1 ବଡ଼ ଚାମଚ। ତାର ସାଙ୍ଗେ ଆମେ ଆଡ଼୍ କରିଦେମା ହଳଦିଆ ସୋରିଷ ନେଇଯାଇଛେଁ 1 ବଡ଼ ଚାମଚ, ଆଉ 1 ଛୋଟ ଚାମଚରେ ନେଇଯାଇଛେଁ କଲା ସୋରିଷ, ଆଉ ତାର ସାଙ୍ଗେ ଆମେ 1 ଚାମଚ ନେଇଯିମା ପଞ୍ଚଫୁଟନ। ଆପଣମାନେ ବି ପଞ୍ଚଫୁଟନ ଆଡ଼୍ କରିକି ଦେଖୁନ୍, ବହୁତ ହି ବଢ଼ିଆ ଲାଗ୍ବା। ପଞ୍ଚଫୁଟନ ଆଡ଼୍ କରି ସାରଲା ପରେ ଇନେ ମୁଇଁ ଆଡ଼୍ କରି ଦଉଛେଁ ଦୁଇଟା ଶୁଖା ଲଙ୍କା। ଶୁଖା ଲଙ୍କା ଆଡ଼୍ କରି ସାରଲା ପରେ ଆମେ ଫ୍ଲେମ୍‌କେ ଅନ୍ କରିଦେମା, ଲୋ ଫ୍ଲେମ୍‌ରେ ରଖିଦେମା, ବିଲକୁଲ ବି ହାଇ ଫ୍ଲେମ୍‌ରେ ମସଲା ସବୁ ନାଇଁ ଭାଜବେ। ଲୋ ଫ୍ଲେମ୍‌ରେ ରଖିକି ଆମେ ମସଲା ସବୁ ଭାଜିଦେମା କିଛି ସେକେଣ୍ଡ। ଏଇନେ ଦେଖିପାରୁଥିବେ, କିଛି ସେକେଣ୍ଡ ଭାଜି ଦେଇ ସାରଲା ପରେ ରେଡି ହେଇଯାଇଛେ ମସଲା। ତ ଚାଲୁନ୍, ଏବେ ଆମେ ଫ୍ଲେମ୍‌କେ ଅଫ୍ କରିଦେମା ଆଉ ଥଣ୍ଡା ହେବାର୍ ଲାଗି ଆମେ ସାଇଡ୍ କରିକି ରଖିଦେମା। ସବୁ ଗୋଟା ମସଲା ସବୁ ଥଣ୍ଡା ହେଇ ସାରଲା ପରେ ବ୍ଲେଣ୍ଡର ଜାର୍‌ରେ ଭରିକି ମୁଇଁ ଏନ୍ତା ବାଟିକି ନେଇକି ଆସିଛେ। ଆଉ ପୁରା ପ୍ଲେନ୍ ପାଉଡର କରିକି ନାଇଁ ବାଟବେ, ଟିକେ ଏନ୍ତା ଖଦଡ଼ିଆ ଦରଦରା କରିକି ଆପଣମାନେ ଆଚାର ମସଲାକେ ଏନ୍ତା ଗ୍ରାଇଣ୍ଡ କରବେ। ମୁନଗା ଛୁଇଁ ଆମେ ଯେନ୍ କଢ଼େଇରେ ଭାଜିଥିଲୁ, ସେଇ କଢ଼େଇ ମୁଇଁ ସେମ୍ କଢ଼େଇ ୟୁଜ୍ କରୁଛେଁ, ଦେଖିପାରୁଥିବେ ଇନେ। ଆଉ ଇନେ ଟିକେ ତେଲ୍ ରହିଯାଇଛେ। ତ ଚାଲୁନ୍, ଏବେ ମୁଇଁ ଇନେ ଆଡ଼୍ କରିଦଉଛେଁ ତେନ୍ତୁଳିର ରସ ଆମେ ଆଡ଼୍ କରିଦେମା। ଇନେ ମୁଇଁ 2 ଚାମଚ ପାଖାପାଖି ତେନ୍ତୁଳିର ପେଷ୍ଟ ନେଇଯାଇଥିଲି ଆଉ ପାଏନ୍‌ରେ ମୁଇଁ ଭଲ୍ ଭାବରେ ମିକ୍ସ କରିଦେଇଥିଲି ଆଉ ସେ ମିକ୍ସଚର୍‌କେ ଇନେ ମୁଇଁ ଆଡ଼୍ କରିଦଉଛେଁ। ତେନ୍ତୁଳିର ତାର ରସ ସବୁ ଆଡ଼୍ କରି ସାରଲା ପରେ ଆମେ ରଖିଦେମା ମିଡ଼ିୟମ୍ ଫ୍ଲେମ୍‌ରେ ଆଉ ଟିକେ ବଏଲ୍ ହେବାର୍ ଲାଗି ଛାଡ଼ିଦେମା 1 ମିନିଟ୍ ପାଖାପାଖି। ଇନେ ଦେଖିପାରୁଥିବେ, 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ଭଲ୍ ଭାବରେ ବଏଲ୍ ଆସିଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ଆମେ ଗୁଡ଼ ଆଡ଼୍ କରିଦେମା। ଗୁଡ଼ ନେଇଯାଇଛେ ଇନେ ମୁଇଁ ଛୋଟ ଗିନାରେ ଗୁଟେ ଗିନା ପାଖାପାଖି। ଗୁଡ଼ ସବୁ ଆଡ଼୍ କରି ସାରଲା ପରେ ଆମେ ମିଡ଼ିୟମ୍ ଫ୍ଲେମ୍‌ରେ ରଖିଦେମା ଆଉ ବଏଲ୍ ହେବାର୍ ଲାଗି ଛାଡ଼ମା। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ୍ ଭାବରେ ଗୁଡ଼ ପାକ୍ ବି ରେଡି ହେଇଯାଇଛେ। ଗୁଟେ ଗିନାରେ ମୁଇଁ ଇନେ ନେଇଯାଇଛେଁ, ପାଏନ୍ ଟିକେ ନେଇଯାଇଛେଁ ଆଉ ଆମେ ଗୁଡ଼ ପାକ୍‌କେ ଇନେ ଟେଷ୍ଟ କରିଦେମା। ତ ଦେଖିପାରୁଥିବେ, ଇନେ ଗୁଡ଼ ପାକ୍ ଆଡ଼୍ କରି ସାରଲା ପରେ ପାଏନ୍‌ରେ ଭଲ୍ ଭାବରେ ଧରି ନାଇଁ ହେବାର୍, ଦେଖିପାରୁଥିବେ। ତ ଚାଲୁନ୍, ଗୁଡ଼ ପାକ୍ ଭଲ୍ ଭାବରେ ନାଇଁ ହେଇ, ତ ତ ଆମେ ଆଉ 2 ମିନିଟ୍ ପାଖାପାଖି ଆମେ ବଏଲ୍ ହେବାର୍ ଲାଗି ଛାଡ଼ିଦେମା। ତ ଇନେ ଦେଖିପାରୁଥିବେ, ଆଉ 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ ଭାବରେ ଗୁଡ଼ ପାଗ ରେଡ଼ି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଇନେ ଆଡ଼୍ କରିଦେମା ହିଙ୍ଗୁ। ନେଇଯାଇଛେ ମୁଇଁ ଗୁଟେ ଛୋଟ ଚାମଚର ହାଫ୍ ଚାମଚ। ହିଙ୍ଗୁ ଆଡ଼୍ କରି ସାରଲା ପରେ ଇନେ ମୁଇଁ ରେଡ୍ ଚିଲି ପାଉଡର ନେଇଯାଇଛେ ଗୁଟେ ଛୋଟ ଚାମଚ ଭର୍ତ୍ତି କରିକି। ତାର୍ ସାଙ୍ଗେ ଇନେ ହାଫ୍ ଚାମଚ ନେଇଯାଇଛେ ହଲ୍‌ଦି ପାଉଡର। ସ୍ୱାଦ ଅନୁସାରେ ଆମେ ନୁନ୍ ଆଡ଼୍ କରିଦେମା। ସ୍ୱାଦ ଅନୁସାରେ ନୁନ୍ ଆଡ଼୍ କରି ସାରଲା ପରେ ଆମେ ଆଚାର ମସଲା ରେଡ଼ି କରିକି ରଖିଥିଲୁ, ସେ ମସଲାକେ ଇ ପଏଣ୍ଟରେ ଆମେ ଆଡ଼୍ କରିଦେମା। ମିଡ଼ିୟମ୍ ଫ୍ଲେମ୍ରେ ମୁଇଁ ରଖିଦେଇଛେ ଇନେ। ଆଉ ମନେ ରଖିବେ, ଫ୍ଲେମ୍କେ ଆପଣମାନେ ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେବେ। ତ ଚାଲୁନ୍, ଆଚାର ମସଲା ଇନେ ମୁଇଁ ଆଡ଼୍ କରିଦଉଛେ 2ରୁ 3 ଚାମଚ ଟେବୁଲ୍ ସ୍ପୁନ୍ରେ। ଆଚାର ମସଲା ଆଡ଼୍ କରି ସାରଲା ପରେ ଆମେ ଭଲ୍ କରି ଆମେ ସବୁ ଜିନିଷକେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ 1 ମିନିଟ୍ ପାଖାପାଖି ଏନ୍ତା ବଏଲ୍ ହେବାର୍ ଲାଗି ଛାଡ଼ିଦେମା। 1 ମିନିଟ୍ ପାଖାପାଖି ହେଇଯାଇଛେ, ତ ଚାଲୁନ୍, ଇ ପଏଣ୍ଟରେ ଆମେ ଲୋ ଫ୍ଲେମ୍ରେ ରଖିଦେମା। ଲୋ ଫ୍ଲେମ୍ରେ ରଖିକି ଆମେ ସଜନା ଛୁଇଁ ଆମେ ଭାଜିକି ରେଡ଼ି କରିକି ରଖିଥିଲୁ, ସେ ଭଜା ସଜନା ଛୁଇଁ ଆମେ ଇ ପଏଣ୍ଟରେ ଆଡ଼୍ କରିଦେମା ଆଉ ଭଲ୍ କରି ଆମେ ମିଶେଇ ଦେମା। ଆଉ ମନେ ରଖିବେ, ଲୋ ଫ୍ଲେମ୍ରେ ଆପଣମାନେ ରଖିକି ଏ ପ୍ରୋସେସ୍କେ ଆପଣମାନେ କରବେ। ତ ଦେଖିପାରୁଥିବେ, ଗୁଡ଼ ପାଗରେ ସବୁ ମୁନଗା ଛୁଇଁ ମୁଇଁ ଭଲ୍ କରି ମିଶେଇ ଦେଇଛେଁ। ମିଶେଇ ଦେଇ ସାରଲା ପରେ 1 ମିନିଟ୍ ପାଖାପାଖି ଲୋ ଫ୍ଲେମ୍ରେ ଆମେ ଏନ୍ତା ରଖିଦେମା ଆଉ ଏନ୍ତା ମଝି ମଝିରେ ମିକ୍ସ କରି ଦଉଥିବେ। ତ ଦେଖିପାରୁଥିବେ, 1 ମିନିଟ୍ ପାଖାପାଖି ହେଇଯାଇଛେ ଆଉ ରେଡ଼ି ହେଇଯାଇଛେ ଚଟପଟା ସଜନା ଛୁଇଁ ଆଚାର। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଫ୍ଲେମ୍କେ ଅଫ୍ କରି ଦଉଛେଁ ଆଉ ପୁରାପୁରି ଥଣ୍ଡା ହେବାର୍ ଲାଗି ମୁଇଁ ଛାଡ଼ି ଦଉଛେଁ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଥଣ୍ଡା ହେଇ ସାରଲା ପରେ ଚଟପଟା ସଜନା ଛୁଇଁ ଆଚାର ରେଡ଼ି ହେଇଯାଇଛେ। ଆପଣମାନେ ବି ନିହାତି ଭାବରେ ଇ ପ୍ରୋସେସ୍ରେ ଥରେ ଟ୍ରାଏ କରିକି ଦେଖୁନ୍ ଆଉ ଏୟାର ଟାଇଟ୍ କଣ୍ଟେନର୍ରେ ଆପଣମାନେ ଷ୍ଟୋର୍ କରିକି ରଖିପାରବେ। ଆଶା କରୁଛେ ଏ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଇଥିବା। ଯଦି ଟିକେ ବି ପସନ୍ଦ ଆସିଲେ ରେସିପି, ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବି ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ସୁଆଦିଆ, ଟେଷ୍ଟି ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.